କାଲି ରାତି ଆମେ ଷ୍ଟାଡିୟମରୁ କ୍ରିକେଟ ଦେଖିକରି ଆଇଲୁ, ତ ଅନ୍ଧାର ହେଇଯାଇଥିଲା ନା, ତ ମୁଇଁ ଆଉ କିଛି ଭିଡ଼ିଓ ନି ବନେଇ ପାରେ ନା। ଆର୍ କାଣା ହେଲା କି ନି, ମାନେ ବେଶୀ ହୋ ହାଲ୍ଲା ଚାଲୁଥିଲା, ତ ଭିଡ଼ିଓ ବନେଇ ନି ହେଉଥିଲା, ମାନେ କିଛି କହି ଏଖା ନି ହେଉଥିଲା, ଭିଡ଼ିଓ ନି ବନେଇ ପାରି ନ। ଆପଣମାନେ ଦେଖିଲେ ଯେନ୍ତା ଇଣ୍ଡିଆ ହାରିଗଲା, କିଏ ଜାଣି ଇଣ୍ଡିଆ ସିରିଜ୍ ବି ଜିତବା କେନ୍ତା ଯେ। ତ ଆମେ ରାତି ଆଇଲୁ, ଖାଇ ଖୁଆ କରି ଶୋଇଦେଲୁ। ଆଉ ଏବେ ସକାଳ ସକାଳ ଯାଉଛୁ, ଆମେ ପୁରୀ ବାହାରିଛୁ। ତ ଚାଲ ଆପଣମାନକେ ବି ଦେଖାମା, ଆମେ ଯିମା ଆମେ ପୁରୀ, ମାନେ କି ଆମେ କଟକରେ ଅଛୁ, କଟକରୁ ଭୁବନେଶ୍ୱର, ଭୁବନେଶ୍ୱର ପୁରୀ ବସ୍ରେ ଯିମା। ତ ଚାଲ, ଏବେ ସେମାନେ ଆସୁଛନ୍ ଆଉ ଏବେ ଯିମା ଆମେ ପୁରୀ ସିଧା। ତ ଆମେ ଏବେ ଅଟୋ ଗୋଟେ ଧରଲୁ ଆଉ ଅଟୋରେ ଯାଉଛୁ ଏବେ ଆମେ ବାଦାମବାଡ଼ି। ତ ବାଦାମବାଡ଼ି ବସ୍ ଷ୍ଟପ୍ରୁ ଯିମା ପୁରୀ ଲାଗି ବସ୍, ଆଉ ସେଠାରୁ ଯିମା ଡାଇରେକ୍ଟ ପୁରୀ। ତ ଚାଲ ଆପଣମାନକେ ଦେଖାମା ପୁରୀ, ପୁରୀ ବିଚ୍, ଜଗନ୍ନାଥ ମନ୍ଦିର ବି ଦେଖାମା ଆପଣମାନକେ, କଲା ଠାକୁରକୁ। ତ ତାର୍ ଆଗରୁ ଆପଣମାନେ ଯଦି ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍ ବଲେ ସବସ୍କ୍ରାଇବ୍ କରିଦିଅନ୍, କାଣା କି ଆପଣମାନଙ୍କର ଚ୍ୟାନେଲ୍ ତ ନିଜେ ହିଁ ସବସ୍କ୍ରାଇବ୍ କରିଦିଅନ୍ ଆଉ ନୂଆ ନୂଆ ବ୍ଲଗ୍ସ ମାନେ ଦେଖିବେ ଆଉ ଆପଣମାନେ ମଜା ନେବେ। ଆଉ ତ ଚାଲ କଣ୍ଟିନ୍ୟୁ ଦେଖନ୍ ଆଉ ପୁରୁଣା ଭିଡ଼ିଓ ମାନେ ବି ଦେଖନ୍, ନନ୍ଦନକାନନର ବ୍ଲଗ୍ଟା ମାନେ। 2 hours later. କିଛି ନାଇଁ ହେ ହୋ, ଖାଲି ଏନ୍ତା ଲାଗୁଛେ ତମକୁ। ମଜା କାଣା ନେବ? ମଜା କାଣା, ଏଇଟା ଗୋଟେ। ନାଇଁ, ନାଇଁ, ପାନ୍ କଲେ ଭଲ୍ ପରା, ମଜା ଅଛି। ସୋ ଫ୍ରେଣ୍ଡସ୍, ଫାଇନାଲି ଆମେ ପହଞ୍ଚି ଗଲୁ ନା ପୁରୀ। ଆଉ ଆମେ ପୁରୀରୁ ଡାଇରେକ୍ଟ ଆସିଲୁ ଆମେ ବିଚ୍କେ। ଆଉ ଦେଖିପାରୁଥିବେ ବ୍ୟାକ୍ ସାଇଡ଼୍ରେ, ଆପଣମାନକେ ଦେଖାମା। ତ ଚାଲ, କେନ୍ତା ବିଚ୍ରେ ଟିକେ ଏନ୍ଜୟ କର୍ମା ସମୁଦ୍ର କୂଳରେ ଆଉ ଫୁଲ୍ ଏନ୍ଜୟ କର୍ମା। ତ ଚାଲ, ଆପଣମାନକେ ଦେଖାମା ବ୍ୟାକ୍ ସାଇଡ଼୍ରେ କେନ୍ତା ଅଛେ। ବ୍ୟାକ୍ ସାଇଡ଼୍ରୁ ଆପଣମାନକେ ଦେଖୁଛେ। ଆକ୍ଚୁଆଲି ଡାଇରେକ୍ଟ ଆମେ ବସ୍ରୁ ପଲେଇ ଆଇଲୁ ପୁରୀ, ଆଉ ପୁରୀରୁ ଡାଇରେକ୍ଟ ପଲେଇ ଆଇଛୁ ଆମେ ଏଇଟା ସମୁଦ୍ର କୂଳକେ। ସମୁଦ୍ର କୂଳକେ ଫାଷ୍ଟ ଟିକେ ଯିମା, ସ୍ୱର୍ଗଦ୍ୱାର ଟିକେ ଯିମା ଭାବୁଛୁ। ତ ସ୍ୱର୍ଗଦ୍ୱାରରୁ ଆଇଲା ପରେ ବିଚ୍ରେ ତାରପରେ ଏନ୍ଜୟ କର୍ମା। ତାରପରେ ଯିମା ଜଗନ୍ନାଥ ମନ୍ଦିର ଟେମ୍ପଲ୍। କହୁଛନ୍ କି ଆଜି ବନ୍ଦ ଅଛେ ବୋଲିକରି, ତ ଦର୍ଶନ କରି ହେବା କି ଟିକେ ଡାଉଟ୍ ଲାଗୁଛେ। ହେଲେ ବି ଚାଲ ଯିମା ଟିକେ, ଆଉ ଆପଣମାନକେ ଟିକେ ଦେଖାମା ମନ୍ଦିର। ଏନ୍ତା କହେଲୁ କି ସ୍ୱର୍ଗଦ୍ୱାର ଫାଷ୍ଟ ଯିମା, ତାରପରେ ବିଚ୍‌କେ ଯିମା ଭାବଲୁ। ତ ଆକ୍ଚୁଆଲି ନି ଯାଉ ନା ସ୍ୱର୍ଗଦ୍ୱାର, ଗୋଟେ ପ୍ରୋବ୍ଲେମ୍ ହେଇଗଲା। ତ ଆମର ଯେନ୍ ବିଚ୍ ଗାଧୁଛୁ, ବିଚ୍‌ରୁ ଇଆଡ଼କେ ଏଖା ଅଛେ ନା ସ୍ୱର୍ଗଦ୍ୱାର। ଦେଖାମା କେବେ ଗୋଟେ ଆଉ ଆପଣମାନକେ। ସୋ ଫ୍ରେଣ୍ଡସ୍, ଦେଖ, ମୁଇଁ ସମୁଦ୍ର ଭିତରକେ ଯାଉଛେ, କେତେ समझ रहे हो? समझ रहे हो आप? समझ रहे हो ना? ଲହଡ଼ା ଆସୁଛେ, ଦେଖିପାରୁଥିବେ। ବହୁତ ଏନ୍ଜୟ କରୁଛୁ, ବହୁତ ଭଲ ଲାଗୁଛେ। ଆପଣମାନେ ବି ଆସିଲେ, ଆପଣମାନେ ସୋ ଫ୍ରେଣ୍ଡସ୍, ଡ୍ରେସ୍ ଫ୍ରେସ୍ ଖୋଲିଦେମା, ଖୋଲିଦେଲା ପରେ ଚାଲ, ପାନି ଗାଧମା, ବହୁତ ଏନ୍ଜୟ କର୍ମା। ଚାଲ, ପେଣ୍ଟ ସାର୍ଟ ଖୋଲି ଖୋଲି ବସବେ କେଁ? ଦେଖୁନ୍, ମଜା ଲାଗୁଛେ, ମୁଇଁ ବୁଝବି ବୋଲି ଭାବୁଛେଁ। ତ ଦେଖୁଛେ, ମୋର୍ ସାଙ୍ଗେ ଟିକେ ମୁଇଁ ବୁଝେଇ ଦେଖୁଛେ। ତ ଯାହା ଲାଗୁଛେ, ପୁରୀ ବିଚ୍‌ରେ ବହୁତ ଏନ୍ଜୟ କରବ, ବହୁତ ମଜା ଆସବା ବୋଧେ ଲାଗୁଛେ। ତ ଚାଲ, ପେଣ୍ଟ ସାର୍ଟ ଖୁଲିକି ଚାଲ, ସମୁଦ୍ର ଭିତରକୁ ପଶି ଯିମା ଆଉ ଦେଖମା। ଆଉ ମୋର୍ ସାଙ୍ଗେ ଅଛନ୍ ଉତ୍ତମ ଭାଇନା, ଆଉ ଉତ୍ତମ ଭାଇନାକୁ ବେଗ୍ ଯୋଗେଇ ଦେଇଛୁ, ଆଉ ଆମେ ଯାଉଛୁ ସମୁଦ୍ର ଭିତରକୁ। ତ ଚାଲ, ଆପଣମାନେ ବି ଆମର୍ ସାଙ୍ଗେ ଚାଲ ଆଉ ଦେଖିବେ ଆଉ। ହାଏ, ମୋର୍ ଯେତେ ୟୁଟ୍ୟୁବ୍ ଚ୍ୟାନେଲ୍‌ର ଫଲୋଅର୍ ଅଛନ୍, ସେମାନେ ବି ମତେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରନ୍। ବ୍ୟାଟେରୀ ସରିଗଲା। ଅଛୁ, ଏବେ ଆମେ ପୁରୀ ସ୍ୱର୍ଗଦ୍ୱାର ବିଚ୍‌ରେ ଅଛୁ। ଆପଣମାନେ ଦେଖନ୍, ଯେ ଯେ ନାଇଁ ଦେଖବାର୍ ସେ ଦେଖନ୍ ଆର୍ ଖୁସି ହୁଅନ୍। ଆମେ ଲାଇଭ୍ ଆପଣମାନଙ୍କୁ ଦେଖଉଛୁ। ତ ଦେଖିପାରୁଥିବେ ଫ୍ରେଣ୍ଡସ୍, ଆପଣମାନେ ବି କେବେ ନି କି ଆସି ନି ବି ପାରବେ, ତ ଆପଣମାନଙ୍କର ଲାଗି ଇଟା ଦେଖେଇ ଦଉଛେ ମୁଇଁ ପୁରୀ ବିଚ୍‌ଟା କେନ୍ତା ଅଛେ। ଦେଖ, କେତେ ସୁନ୍ଦର ଅଛେ, ଆଉ କେତେ ଶହ ଶହ ଲୋକ୍ ଆଉଛନ୍, କେତେ କେତେ ଦୂରୁ ମାନେ, ଆଉ ଏନ୍ଜୟ କରୁଛନ୍ ଦେଖନ୍। ଆଉ ଆପଣମାନେ ବି ଆସନ୍, ଆଉ ହଉଛେ ବୋଲେ ଆସନ୍, ଜବରଦସ୍ତ ନି କରବାର୍ ଯେ ଆସନ୍ ବୋଲିକରି, ହେଉଛେ ବୋଲେ ଆସନ୍, ଆଉ ଆସିକରି ଥରେ ଏନ୍ଜୟ କରନ୍ ଆଉ ଦେଖନ୍, ଦେଖିପାରୁଥିବେ। ଆଉ ଚାଲ, ଆମେ ବି ଆଉ ଟିକେ ଏନ୍ଜୟ କର୍ମା ସମୁଦ୍ର ଭିତରକେ, ଯେନ୍ତା କହିଲି। ତ ଚାଲ। ଭାଗ, ଭାଗ। ଆମେ ଦେଖ, ଏତେ ଜଣ ଅଛୁ, ଚାର୍ ଜଣ। ଆଉ ଗୋଟେ କେସେ ଯୁଗେଇ ଦେଇଛୁ, ଆଉ ଫୁଲ୍ ଏନ୍ଜୟ କରୁଛୁ। ଚାର୍ କେ ଚାର୍ ପୁରୀ ବିଚ୍‌ର ମଜା ନେଉଛୁ, ପୁରା ପୁରି ଫୁଲ୍। କାଁ ବୋଲ? ହଁ, ହେଟା ଏନ୍ତା ହେମା ନାଇଁ। ବୁମ୍। ଏନ୍ଜୟ କଲୁ, ଦେଖିଲେ ଆପଣମାନେ ଯେନ୍ତା। ତ ଏବେ ଏନ୍ଜୟ କଲା ପରେ ଟିକେ ପାଣି ଗାଧଲା ପରେ ଆମେ ଆଉ ଟିକେ ଏଇ ନଲର ପାଣି ଯେନ୍ଟା ଅଛେ, ନଲର ପାଣିକେ ଏଟା ଆମେ ଗାଧି ଦେଲୁ। ତ ଗାଧଲା ପରେ ଏବେ ଯାଉଛୁ ନା ଜଗନ୍ନାଥ ମନ୍ଦିର। ତ ଚାଲ, ଜଗନ୍ନାଥ ମନ୍ଦିରରେ ଆପଣମାନକେ ଭେଟ ହେମା ଆଉ ଆପଣମାନକେ ଦେଖାମା। ଚାଲ ଯିମା। ଏବେ ଆମେ ଏବେ ବିଚ୍ରୁ ଏବେ ଯାଉଛୁ ଜଗନ୍ନାଥ ମନ୍ଦିର। ଏଟା ଚାଲି ଚାଲି, ଏ ବିଚ୍ରୁ ଏଟା 2.5 କିଲୋମିଟର ଅଛି। ତ ଆମେ ଚାଲି ଚାଲି ଯାଉଛୁ। ଖରା ବି ଯେନ୍ତା କରୁଛେ, ଝାଲ ବି ଯେନ୍ତା ଦଉଛେ। ଗାଧଲୁ ଆଉ ସେ ଗାଧଲାର ଫଲ୍ ଏବେ ମିଲିଯିବା ଚାଲି ଚାଲି ଯିବାର ନା। ତ ଚାଲ, ଚାଲି ଚାଲି ଯିମା, ଟିକେ ଦୂର ଅଛେ ନା, ତ ଅଧା ରାସ୍ତା ଯାଇ ଆସଲୁ ନା। ଆଉ ସିଆଡ଼େ ସେମାନେ ଚାଲି ଚାଲି ଯାଉଛନ୍, ମୁଇଁ ବି ଚାଲି ଚାଲି ଯାଉଛେଁ। ତ ଚାଲ, ଆପଣମାନକେ ଦେଖାମା କାଲିଆ ଠାକୁରକୁ। ଆପଣମାନକେ କହିଲୁ କି ଆମେ ଏବେ ଯାଉଛୁ ନା ଜଗନ୍ନାଥ ମନ୍ଦିର ବୋଇଲୁ। ତ ଆକ୍ଚୁଆଲି ଆମେ ଯେନ୍ତା ଗାଧି ଗୁଧା କରି ଏବେ ଯାଉଛୁ। ତ ଆକ୍ଚୁଆଲି ମୁଇଁ ଯେନ୍ଟା ଗୋଟେ କଥା କହୁଥିଲି, ଅଧୁରା ରହିଗଲା। ତ ଆପଣମାନେ ବି କେବେ ଯଦି ପୁରୀ ବିଚ୍ କି ଯେନ୍ ବି ବିଚ୍ ଯାଉଛନ୍, ଯେନ୍ ବି ସମୁଦ୍ରରେ ଯଦି ଗାଧୁଛନ୍ ବଏଲେ କାଣା କିନି ସେଟା ଆକ୍ଚୁଆଲି ନୁନଚିଆ ପାନି, ଯେନ୍ତା ଲୁଣିଆ ପାଣି ଥିସି କିନି, ତ ସେନର୍ ଲାଗି ବାଲି ବୁଲା ବଡି ବି ଟିକେ ଅଲଗା ଅଲଗା ଲାଗ୍ସି। ତ ସେନର୍ ଲାଗି ଆମେ ସେଟା ଫ୍ରେଶ୍ ପାଣି ଗାଧଲୁ। ଆଉ କାଣା କିନି ଆକ୍ଚୁଆଲି ଆମେ ରୁମ୍ ରୁମା ନି ନେବାର୍ ପୁରୀରଟା। ଆକ୍ଚୁଆଲି ଆମେ ତ ଭୁବନେଶ୍ୱରରେ ଥିଲୁ, ଭୁବନେଶ୍ୱରରେ ପ୍ଲାନିଂ ଥିଲା। ତ ସେନର୍ ଲାଗି ଆମେ ସେ ପାଣିକେ ଗାଧଲୁ ଆରୁ ଆମେ ଗଲୁ। ଆକ୍ଚୁଆଲି ଆପଣମାନେ ବି ଯଦି ଆସୁଛନ୍ ବଏଲେ, ମାନେ କି ପୁରୀରେ ଯଦି ଆସୁଛନ୍ ବଏଲେ ନିହାତି ଗୁଟେ ରୁମ୍ ନେବେ। ରୁମ୍ ନେଲା ପରେ କାଣା କିନି ଆପଣ ଯଦି ପୁରୀରେ ଯେତେ ବି ଏନ୍ଜୟ କରବେ, ଏନ୍ଜୟ କଲା ପରେ ନିଜର ରୁମ୍କେ ଯାଇକରି ଆପଣମାନେ ଆରାମସେ ଫ୍ରେଶ୍ ହେବେ ଆର୍ ଫ୍ରେଶ୍ ପାଣି ଗାଧି ପାରବେ। କାଣା କି ନୁଣଚିଆ ପାଣି ଟିକେ ଭଲ୍ ନାଇଁ ତ, ଆଉ ବଡିକେ କାର୍ କାକେ ସୁଟ୍ ନି ବି କରେ, ତ କିଛି ଲୋକ୍ ନି ବି ଗାଧବେ। ଯେନ୍ତା କି ଆମର୍ ଗୁଟେ ଆଉ ସାଙ୍ଗ ଥିଲେ, ସେମାନେ ଆକ୍ଚୁଆଲି ପାଣି ସୁଟ୍ ନି କରୁଥିଲା, ତ ସେଥିର୍ ଲାଗି ସେମାନେ ନି ଗାଧି। ତ ଏବେ ଆମେ ଯେନ୍ତା କହିଲି ମୁଇଁ କି ଆମେ ଜଗନ୍ନାଥ ମନ୍ଦିର ଯାଉଛୁ, ତ ଜଗନ୍ନାଥ ବ୍ଲଗ୍ଟା ଗୋଟେ ନେକ୍ସଟ ପାର୍ଟରେ ଆଇବା, କାଣା ବହୁତ ଲମ୍ବା ହେଇଯାଉଥିଲା ଭିଡ଼ିଓଟା, ତ ଭିଡ଼ିଓକେ ଦି ପାର୍ଟରେ ଭାଗ କରାଗଲା, ଆଉ ତ ବହୁତ ଲମ୍ବା ହଉଥିଲା ସେନର୍ ଲାଗି। ତ ନେକ୍ସଟ ପାର୍ଟ ଦେଖିବେ ଆପଣମାନେ, ତ ସେ ପାର୍ଟଟା ମିସ୍ ନି କରବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥନ୍ ଆଉ ବେଲ୍ ଆଇକନ୍କେ ବି ପ୍ରେସ୍ କରିଥନ୍, କାଣା କିନି ସେ ନୂଆ ବ୍ଲଗ୍ ଯେତେବେଲେ ଆସବା ସେ ବ୍ଲଗ୍ର ନୋଟିଫିକେସନ୍ ଆପଣ ପାଖକେ ଯିବାରୁ ଆପଣ ଦେଖିପାରବେ। ତ ଇ ପାର୍ଟଟାକେ ଇନେ ଏଣ୍ଡ କର୍ମା, ମିଲମା ନେକ୍ସଟ ଆଉ ବ୍ଲଗ୍ରେ। ତ take care, bye bye, see you again.